ହ୍ୟାଲୋ ଫ୍ରେଣ୍ଡ, ଜୁହାର, ନମସ୍କାର, ଜୟ ମା ସମଲେଇ। 10 ବଜେ ପାଖାପାଖି ହେଇଗଲାନ, 9:40। ତ ଆଜ୍ ପାଗ୍ ବି ହେନ୍ତା ବହୁତ ଥଣ୍ଡା ଥଣ୍ଡା ପାଗ୍ ଅଛେ। ସବୁଆଡ଼େ ଟିକେ କୁହୁଡ଼ି ଢାପଲା ବାଗିର୍ ହେଇଛେ। ତ ଆଜି ଆମେ କାଣା ରାନ୍ଧମୁ, ତ ସେଟା ଦେଖାମା। ତ ଦେଖୁନ୍ କାଣା କାଟୁଛନ୍ ଯେ ମ୍ୟାଡ଼ାମ୍। କାଟୁଛ ହୋ, ଦେଖେଇ ଦିଅ, କହ କାଣା ଯେ। କାଣା ବେଟା ହେଟା ତୁଇ ଜାନଛୁ କେଁ? ଲଉ ବୋଲସନ୍, ଲଉ। କାଣା? ଲଉ ବା ଲାଉ, ଲାଉ କହେସନ୍, କହ କି ନି? ହଁ। ତ ଆଜି ଲାଉ ତରକାରୀ ହେବା। ଲାଉ ଗୁଟେ ଭଲ୍ ଜିନିଷ୍ ଏ, ଖାବାର୍ ଲାଗି ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ଇହାଦେ ଚାଁଛି ଦେବେ। ଆର୍ ଇଟାକେ ଚାଁଛି ଭଲ୍ କରି ସଫା ସୁଫି କରିକରି ଚାଁଛି ଦେବେ, ଚାଁଛିକରି ତାହାକେ ସିଝାବେ। ଆଉ ଭଲ୍ କରି ସିଝି ସାରଲା ପରେ ଯେତେ ବି ପାଏନ୍ ଅଘଲି ଯିବା, ସେ ପାଏନ୍କେ ସେ ତରକାରୀରେ ଏଖା ଫେର୍ ଦେବେ। କେନ୍ଥି ଲାଗି କି ହେଠି ବହୁତ ଭିଟାମିନ୍ ଜିନିଷ୍ ମାନେ ଥିସି, ତ ସେଟା ନଷ୍ଟ ହେଇଯାଏସି ସେ ପାଏନ୍କେ ଫିକିଦେଲେ। ଆଉ ପାତଲ୍ ଘଣ୍ଟା ଆର୍ କାଣା? ଚନା କରି ଇଟା ତରକାରୀ ହେବା। ତ ଲଉକେ ଆକ୍ଚୁଆଲି ଆମେ ଦେଖମା ବୋଲେ ଚନା ସାଙ୍ଗେ ନି ରାନ୍ଧବାର୍ କଥା। କେନ୍ଥି ଲାଗି କି ଚନାରେ ଗୁଟେ ଖରାପ୍ ଗୁଣ ଅଛେ, ଆଉ ଲଉରେ ବହୁତଟେ ଭଲ୍ ଗୁଣ ଅଛେ। ତ ସେଥିର୍ ଲାଗି ଆକ୍ଚୁଆଲି ନି ରାନ୍ଧବାର୍ କଥା ଚନା ସାଙ୍ଗେ। ହଁ, ତ ସେଟା ମୁଇଁ ନି ରାନ୍ଧବାର୍ କଥା ବୋଇନିକେ ମ୍ୟାଡ଼ାମ୍ ନି ଲଗେନ ବୋଲଛନ୍। କେନ୍ଥି ଲାଗି ବୋଲେ ଏଇଠି ଭଲ୍ ଗୁଣ ମାନେ ଅଛେ ତ ଲଉରେ। ତ ଭିଡିଓକେ କଣ୍ଟିନ୍ୟୁ ଦେଖୁଥାଉନ୍। ତାର୍ ଭଲ୍ ଗୁଣ ମାନେ କହିଦେମି କେଁ ଆପଣମାନକେ। ଏଟାକେ ଜୁସ୍ କରିକିରି ବି ପିଇ ପାରବେ, ଯେନ୍ ମାନଙ୍କର ବ୍ଲଡ୍ କମି ଯାଇଥିସି। ତ ମାସେ 2 ମାସ ଖାଇଲା ପରେ ବ୍ଲଡ୍ ଅଟୋମେଟିକ୍ ବଢ଼ି ଯାଏସି। ଯେନ୍ ମାନଙ୍କର କ୍ରିଏଟିନିନ୍ ବଢ଼ିଥିସି, କିଡନୀର ପ୍ରୋବ୍ଲେମ୍ ଥିସି, ସେମାନେ ଏଟାକେ ସିଝେଇକିରି ବି ଖାଇ ପାରବେ, ତରକାରୀ କରିକିରି ଖାଇ ପାରବେ, ଜୁସ୍ କରିକିରି ବି ମାନେ ପିଇ ପାରବେ। ତ କିଡନୀକେ ଯଦି ଆମେ ସୁସ୍ଥ ରଖବାର୍ ଲାଗି ହେଲେ ତ 4 ଦିନେ 8 ଦିନେ ଲାଉ ତରକାରୀ ନିହାତି ଖାଇବାର୍ କଥା। ତ ଇଟାର୍ ଆର୍ ବି ବହୁତଟେ ଔଷଧୀୟ ଗୁଣ ଅଛେ। ତ ସେଟା ବି ଆପଣମାନକେ ସବୁ ବତେଇଦେମି। ତ ଭିଡିଓକେ କଣ୍ଟିନ୍ୟୁ ଦେଖୁଥାଉନ୍। ଆଉ ଯେନ୍ ମାନେ ବି ଚ୍ୟାନେଲ୍ରେ ନୂଆ ଆସିଛନ୍, ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଘଣ୍ଟିକେ ଦବେଇ ଦଉନ୍। ତ ଯେତେ ବି ନୂଆ ନୂଆ ଭିଡିଓ ଅପଲୋଡ୍ ହେବା, ସେଟା ଆପଣମାନଙ୍କର ନିକେ ଜଲ୍ଦି ପହଞ୍ଚି ପାରବା। କାଟବାରଟା ସରିଗଲା, ଇହାଦେ ସିଝାବେ। ତ ଚାଲୁନ୍, ଫେର୍ ଭିଡିଓକେ କଣ୍ଟିନ୍ୟୁ ଦେଖୁଥାଉନ୍ ସବୁ। କଷି ଲଉକେ ଛାଲି ସାଙ୍ଗେ ଗ୍ରାଇଣ୍ଡିଙ୍ଗ କରବେ ଆଉ 100 ଗ୍ରାମ ରସ୍ରେ ତୁଲସୀ ପତର୍ ରସ୍ ଅଧା ଚାମୁଚ ମିଶେଇକରି ଇଟାକେ ସକାଲେ ଖାଲି ପେଟେ ସବୁଦିନ ଖାଏବେ। ଆଉ ଇ ଖାଏବାର୍ ଦ୍ୱାରା ହାଇ ବ୍ଲଡ଼ ପ୍ରେସର, ଡାଇବେଟିସ୍ ଆଉ ଏସିଡ୍ ଗ୍ୟାଷ୍ଟ୍ରିକ୍ ଆଉ ଯେନ୍ଟାକି ହୃଦ୍ ରୋଗ୍, ଇ ରୋଗମାନକେ ସେ ନିୟନ୍ତ୍ରଣରେ ରଖିପାରସି। ଆରୁ ଇଟା ଖାଇକରି ଘଣ୍ଟେ ତକ୍ କିଛି ନି ଖାଏବେ। ଘଣ୍ଟେ ଗଲା ପରେ ଯେନ୍ଟା ଜଲଖିଆ ବା ଟିଫିନ୍ କରବାର୍ କଥା, ସେଟା କରିପାରବେ। ଛତି ବି ଆମର୍ ପୁଆଲ୍ ଗୁଡାରେ ଫୁଟିଥିଲା, ତ ଛତି ବି ଭାଜ୍ମୁ। ତ ସେଟା ଆମର୍ ବେର୍ ଆଡ଼େ ସେ ପୁଆଲ୍ଟା ଗଦା ହେଇଥିଲା, ତ ସେନ ଫୁଟିଥିଲା। ତ ମୋର୍ ବଡୁ ଇଟା ମୁଟୁ ଆସିଗଲା ରୋଶନ, ଆର୍ ସେ କାଁ କାଣା କହୁଛେ, ଭଲସେ କଥା ନି ଜାନବାର୍ ତାଲ୍ ତ ବୁଝି ନି ହେବାର୍। ତ ସେ ରେଶମାର ବହି ପତର୍ ମୁନାକେ ଦେଖଉଛେ, ବହି କି କାଣା ମାଗୁଛେ ସେ, ତ ସେଟା ଆନିଦେ ବୋଲଛେ। ତ ଦେଖୁନ୍, ଆରୁ ଇଟା ମୋବାଇଲ୍କେ ଦେଖିକିରି ବହୁତ ଖୁସି ହଉଛେ। ତ ଇନ ଥିସି ନ ଇ ମୁଟୁଟା। ଦେଖୁନ୍ ଇଟା କାଁ କାଣା ସେ କହୁଛେ। ଚୁନି ଉଠିଗଲା, ଚୁନି ରେଖା ଉଠିଗଲା, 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 ହେଁ? ହେଟା ତ। ଚୁନି ଟିକେ ପ୍ୟାକ୍ କରିଦିଆ। ଏଇ ବାଗା। ହଁ? ହଁ, ଧ, ଧ, ଧ। ବସ୍, ହଁ। ଆର୍ ଟିକେ ଇଆଡ଼େ ବସ୍। ଆର୍ ଟିକେ ଇଆଡ଼େ ପାଖେ ବସ୍। ହଁ, ଧର, ପ୍ୟାକ୍ କର। ହଁ, ଦେ, ପ୍ୟାକ୍ ଟିକେ କରିଦେ। ହଁ? କାଣା? ବଟନ୍। ତୋର୍ ତି ନି ଲାଗବାର୍? ତୋର୍ ତି ନି ଲାଗବାର୍ କେଁ? ନନି? ନନି? ଘିଟିକିଡ଼ି ତାର, ଘିଟିକିଡ଼ି ତାର, ଘିଟିକିଡ଼ି ତାର, ଘିଟିକିଡ଼ି ତାର, ଘିଟିକିଡ଼ି ତାର, ଘିଟିକିଡ଼ି। ଟିକେ ନାଚି ଦେ। ନାଚି ଦେ, ନାଚି ଦେ, ନାଚି ଦେ। ହଁ। ଠିଆଡ଼େ ନାଚନୁ। ଇନ ନାଚ, ଠିଆଡ଼େ ନାଚ। ଗାଧେଇକିରି ପଲେଇ ଆସିଲୁ ବେଟା। କେନ୍କି ଗାଧେଇ ଯାଇଥିଲୁ? ଜୋରକେ, ଜୋରକେ ସୁନା ଗାଧେଇ ଯାଇଥିଲା ରେ, ଆମର୍ ସୁନା ଜୋରକେ ଗାଧେଇ ଯାଇଥିଲା। ନା ବେଟା? ହେଁ? କେତେ ପାଏନ୍ ହଉଛେ ରେ? ଆକୁ ଟିକେ ଧରছে ଏନ୍ତା କରୁଛି। ତ ଜୋରକେ ଗାଧେଇ ଯାଇଥିଲା, ଗାଧି ଗୁଧା କରି ଇଟା ଗୁଧେ ଗୁଧା କରି ଆନଲେ, ଆର୍ ତେଲ୍ ମଖେଇ ଦଉଛନ୍ ନା ବେଟା? ହଁ। ତେଲ୍ ତୁଲା ମଖେଇ ସାରଲେ ଇହାଦେ ଭାତ୍ ଖାଇଦମା ବେଟା, ହେଁ? ଓ, ହେଁ? କାଁ ହେଲା ବେଟା? ହେଁ? ଓ ବେଟା। ଓ, ହଁ। ଓ ବେଟା। ଓ, ଓ। ରେଶମୀ ଦେଖ। ହେଁ? ବୁଲି ଆସିଛୁଁ କପା ଆଟକେ। କେନ୍କେ ଆଇଛୁଁ ବେଟା? କପା ଆଟକେ। କହିଦେ, ହାଏ କରିଦେ। ହାଏ। ନାକ୍ ସିଗନ୍ ବାହାରୁଛେ କେଜି। ସିଗନ୍ ପୁଛି ଦେ। ନମ୍ ନମ୍। ନମ୍ ନମ୍। କାଣା ତୁଲୁଛୁ? ଝୁଙ୍ଗା। ତୁଲ। ତୁଲ ଯେଟା। ଆର୍ କପା କେନ୍ତା ହେଇଛେ ଯେ ଦେଖବେ। ଏଟା ଖେଇ ଖୁଆ କରି ପଲେଇ ଆଇଛୁଁ ଆମେ କପା ଆଟକେ ଟିକେ। ଆର୍ ସେଟା ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରାରେ। ଦେଖି ଦଉନ୍, ଇଟା ଲଟା ବହୁତଟେ ହେଇଯାଇଛେ। ଦେଖୁନ୍। ତ ରେଶମା ବି ଆସ୍ବା କପା ତୁଲି, ତୁଇ ଆଏବୁ ତ? ଆଏବୁ? ନି ଆସୁ ପରେ? ତୁଇ ତୁଲି ପାରବୁ? ହେଁ? ଦେଖୁଁ ତ କେନ୍ତା ତୁଲି ପାରବୁ ଯେ ଦେଖମା। ହେଁ? ତୁଲି ପାରବୁ ତ? ହଁ। ହାରିଗଲେ ବସମି। ହଁ, ହଁ। ହାରିଗଲେ ବସବୁ। ହଁ। ତାପରେ? ନି ହାରଲେ ଏତକେ କପା ତୁଲମି। ହଁ। ତାପରେ? ଏତକେ ହାରଲେ, ନି ହାରଲେ ଏତକେ ତୁଲମି। ହେନ୍ତା କେଁ? ହଁ। ତୁଲୁଥିବୁ ହେନ୍ତା ହେଲେ। ଆମେ ବସିଥିମୁ ବୁଆ। କାଁ ଲାଗି? ହେଁ? କାଁ ଲାଗି? କାଁ ହେଲା ଯେ ବୋଲସି? ଆର୍ କାଁ କରମୁ? ବସିଦେଲେ ମୁଇଁ ବି ବସିଦେମି। ହେନ୍ତା କେନ୍ତା କରି ହେବା? ତ ଦେଖୁନ୍, ଗୁଟେ ଗୁଟେ କପା ଫୁଟି ବସଲାନ ଫଲ୍। ଭିଡ଼ିଓ ଭଲ୍ ଲାଗଲେ ସେୟାର ଆଉ ଲାଇକ୍ କରିଦେବେ। ତ ଭିଡ଼ିଓକେ ଇନ ଏଣ୍ଡ କର୍ମା। ଏଣ୍ଡ କରବାର୍ ଆଗରୁ ସମସ୍ତଙ୍କୁ ଜୁହାର, ନମସ୍କାର, ଜୟ ମା ସମଲେଇ।